ଟିଟଲାଗଡ଼ ମଞ୍ଚ ପରିକା ପୁରା ଫୁଲ୍ ଆକ୍ରମଣ କଲୁ ନା। ତ ଦେଖି ପାରୁଥିବ, ଆମର ଗୋ ମାତା ମାନେ ବି ଇଆଡ଼େ ପୁରା ଦେଖି ହଉଛନ୍, ପୁରା ଫୁଲ୍ ପୁରା ମେଲା ଚାଲିଛେ। ଦା, 100 ଟଙ୍କା ନେଇ ତ ଆର୍ ବାକିଟା କାଲକେ ନବ। अबे साले। ଚାଲ ଯାଉଁ ଟିଟଲାଗଡ଼ ମହାଶିବରାତ୍ରି ମେଲା ଦେଖି। ତ ସାଙ୍ଗମାନେ, welcome to ଆମର ଫ୍ରେଶ ନ୍ୟୁ ବ୍ଲଗ। ତ ଜୟ ମା, ଏକ ସେକେଣ୍ଡ। ତ ସାଙ୍ଗମାନେ, welcome to ଆମର ଫ୍ରେଶ ନ୍ୟୁ ବ୍ଲଗ। ତ ଜୟ ମା ସମଲେଇ। ଆଶା କରୁଛେ ଆପଣମାନେ ବହୁତ ବଢ଼ିଆରେ ଥିବେ, ଆଉ ମୁଇଁ ବି ଆପଣମାନଙ୍କର ପ୍ୟାର ସପୋର୍ଟ ଆଶୀର୍ବାଦରୁ ବହୁତ ଭଲରେ ଅଛେ। ଆଉ ଇଟା ଗେଟଅପ୍ ଦେଖିକରି ତ ଆପଣମାନେ ପୁରା ଜାନି ଯାଇଥିବେ। ଆଉ ଇଟା ଆମେ ଫୁଲ୍ ଯାଉଛୁ। ଆଉ ଏବେ ତ ଶିବରାତ୍ରି ଏନ୍ତା ବି ପୁରା ମାହୋଲ ଚାଲିଛେ, ଫୁଲ୍ ମେଲା ଫେଲା, ବାକି ଇଆଡ଼େ ଟ୍ରକ୍ ମାନେ ହଉଛେ ଯେ ଇଟା ହଲୁଛେ ବି। ତ ସବୁ କଥାକେ ଛାଡ଼, ଆର୍ ଏବେ ଆମର ଗ୍ୟାଙ୍ଗ ପୁରା ଫୁଲ୍ ବାହାରିଲୁ ନା। ତ ଦେଖି ପାରୁଥିବ, ଇଆଡ଼େ ଆମର ଆଦିତ୍ୟ ଦାଦା ଅଛନ୍, ଇଆଡ଼େ ଗୋପୀ ଦା ଫୁଲ୍ ଫର୍ମ ନେ। ଇଆଡ଼େ ସବୁ ଯାଉଛୁ ଫୁଲ୍ ଆଟାକ୍ କରି। ଇଆଡ଼େ ମହାଦେବ ଦା, କାଣା ଦା, ଦେଖ ବାଇଲ ଜୋର କଟିଂ କରିଛନ୍, ଫୁଲ୍ ହିରୋ ପରେ। ଆର୍ ଇଆଡ଼େ ଦୁଇଟା, ଇସ୍, ତମେ ତ ଲେଟ୍ କରୁଛ ବୋ, ହେଦେ। ଆର୍ ଆମର ହେଦେ ଇଆଡ଼େ ସଂସ୍କାରୀ ଇଆଡ଼େ ଅଛନ୍, ଆମର ଫୁଲ୍ ଫ୍ରି ଫାୟାର ହିସାବରେ ପରେ କାରବାର। ତ ଚାଲ ଯିମା ବାହାରିମା, ଯାଇ କେନ୍ତା ଏନ୍ଜୟ କର୍ମା ତ? ହଁ? ଫୁଲ୍ ମାହୋଲ। ତ ଚାଲ ଯିମା, ସବୁ କିଛି ଆପଣ ମାନକେ ପୁରା ଦେଖାମି। ଫାଇନାଲି ଟିଟଲାଗଡ଼ ମଞ୍ଚ ଉପରକେ ଆକ୍ରମଣ ଯାଇଛୁ। ଆଉ ଆପଣ ମାନକେ ନାଇଁ କହିଥାଇ, ପୁରା ଇଟା ଟିଟଲାଗଡ଼ ମଞ୍ଚ ଉପରକେ ପୁରା ଫୁଲ୍ ଆକ୍ରମଣ କଲୁ ନା। ଆଉ ଭିଡ଼ ତ ଲାଗଲା ନା, ତ ଆର୍ ଭିଡ଼ ବି ହେବାର ଅଛି। ତ ଆସ, ଆପଣ ମାନକେ ସବୁ କିଛି ପୁରା ଦେଖ, ପୁରା ଏଣ୍ଟ୍ରି ମାରଲି, ଏବେ ଫୁଲ୍ ମାରଲି ଏଣ୍ଟ୍ରି। ଆସ, ଇଆଡ଼େ ମିକ୍ସଚର ଫିକ୍ସଚର ବି ଅଛେ, କିଏ ଯଦି ଖାଇବାର ଅଛେ ବୋଲେ ବି ଇଆଡ଼େ ପୁରା ଶସ୍ତାଟା ମିଲବା। ତ ଆସ ଦେଖମା, ଆଗକେ ଆଗକେ ଆସ। ଏ ଇଆଡ଼େ ସବୁ ଲାଇଟିଂ ଫାଇଟିଂ ବି ଅଛେ ସବୁ ପୁରା। ତ ଦେଖି ପାରୁଥିବ, ଫୁଲ୍ ମାହୋଲ ଆମେ ଅଛୁ। ଆରୁ ଭିଡ଼ ତ ଟିକେ କମ୍ ଲାଗୁଛେ, ଲେକିନ୍ ହେବା ଧୀରେ ଧୀରେ ମାହୋଲ। ଆଗକେ ଚାଲି କରି ଦେଖାମୁ, ପୁରା ବେଷ୍ଟ ବେଷ୍ଟ ସିନ୍ ଦେଖବାକେ ମିଲବା ଆପଣ ମାନକେ। ବହୁତ କିଛି। ଜଷ୍ଟ ଇଟା ଖାଲି ଏଣ୍ଟ୍ରି କରିଛୁ ଏବେ। ଫୁଲ୍ ମାହୋଲ ତ ଭିତରେ ଅଛେ ତାଲ। ଯେ ଟାଟୁ ବନାବା କେ, ଟାଟୁ। ଟାଟୁ ବନାବା। ହଁ? ଟାଟୁ ବି ବନେଇ ପାର, ଦେଖ, ଟାଟୁ ସେଣ୍ଟର ବି ଅଛେ ଇନେ। ତ ଦେଖି ପାରୁଛ। ଦେଖି ପାରୁଥିବେ, ଏଇଠି ମୋବାଇଲ ମାନେ ବି ମିଲୁଛେ। ଦାଦା, ଏଇ ମୋବାଇଲ କେତେ ଟଙ୍କା? 100 ଟଙ୍କା। ଓ, ମୋବାଇଲ ନାଇଁ ସେ। ମୋବାଇଲ ନାଇଁ ସେ, ଷ୍ଟାଣ୍ଡ, ଷ୍ଟାଣ୍ଡ, ସରି। 100 ଟଙ୍କା। ତ ଦେଖି ପାରୁଥିବେ, ଏଇଠି ଡ୍ରାଗନ। ଇଆଡ଼େ ଚୁଡ଼ି ଫୁଡ଼ି ବି ମିଲୁଛେ, ବାକି ଆମେ ଚୁଡ଼ି କାଇଁ କରବୁ? ଆଗକେ ଚାଲ। ତ ଚାଲ, ଏ ଓ, ସିନ୍ଦୁର, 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 ସିନ୍ଦୁର। ତ ଆପଣ ମାନେ ବି ଆସନ୍ ଆଉ ଏଥି ପୁରା ସିନ୍ଦୁର ମାନେ ଘିନି ପାରବେ। ବାକି ମୁଇଁ କାଁ ହଉଛେ, ମୁଇଁ ଟୁକେଲ ଲୋକର ଆଇଟମ୍ କାଁ ହେଲା ଦେଖ ଯାଅ। ତ ଦେଖି ପାରୁଥିବ, ଏଇଠି ପୁରା ଏଇଠି ଲେଟେଷ୍ଟ ପୁରା ସାର୍ଟ ମାନେ ପୁରା ସବୁ କିଛି ପୁରା ପ୍ରିଣ୍ଟେଡ ବାଲା ମିଲବା। ଆପଣ ମାନେ ପୁରା ଆସନ୍, ସପିଂ କର, ଫୁଲ୍ ମଡେଲିଂ ବାଲା। ଇଆଡ଼େ ଆସ। ଦେଖି ପାରୁଥିବ ପୁରା ଏଇଠି ଫୁଲ୍ ପୁରା ଟ୍ରେଣ୍ଡିଂ ବାଲା, ଯେନ୍ଟା ଇନଷ୍ଟାଗ୍ରାମ ରିଲ୍ ରେ ଚାଲିଛେ ଏବେ। चल झूठा। ତ ଦେଖି ପାରୁଥିବ ପୁରା କେତେ ଟଙ୍କା ଦାମ? गजब बेइज्जती है। 300। ତ ଦେଖି ପାରୁଥିବ, ଯେନ୍ଟା ବି ନେଲେ 300 ଟଙ୍କା ପଡୁଛେ। 300 ଟଙ୍କା ପରେ। ତ ଆସ, ସିଲେକ୍ଟ କର ଆର୍ ନେଇଯାଅ। ତ ଚାଲ, ଆସ, ଆସ, ଆସ। ଉଠ, ଉଠ। ତ ଦେଖି ପାରୁଥିବ, ଆମର ଗୋ ମାତା ମାନେ ବି ଇଆଡ଼େ ପୁରା ଦେଖି ହଉଛନ୍, ପୁରା ଫୁଲ୍ ପୁରା ମେଲା ଚାଲିଛେ। ଫାୟାର ପାନ୍ ବି ଚାଲିଛେ, ଫୁଲ୍ ମାହୋଲ। ପୁରା ଧୂଆଁ ବାଲା, ଧୂଆଁ ବାଲା ପରେ। ଟିକେ ପଚରାମା, ମୁଇଁ ତ କେବେ ନାଇଁ ଖାଇବା, ଟିକେ ଆସ, ପଚରାମା, ଆସ। ଭାଇ, କେତେ ଏଇଟା? ଏ ଧୂଆଁ ବାଲା, ହଁ? 30 ଟଙ୍କା। କେନ୍ତା ରେ, କେତେ ବଲେ ଏଇଟା ଧୂଆଁ ବାଲା? ଭଲ ବାହାରବା। ତ 30 ଟଙ୍କା ବୋଲୁଛନ୍ ଏଇଟା ଧୂଆଁ ବାଲା। ବାକି ମତେ ଡର ବି ଲାଗୁଛେ। ଜଲି ଜଲା ନାଇଁ ଜଲି? ନାଇଁ ଜଲି, ନାଇଁ ଜଲି, ହଁ। ହଁ, ଟିକେ ଆଗନୁ ଆସବା, ଟିକେ ଟ୍ରାଏ କରବା ଟିକେ। चल झूठा। ତ ଇଆଡ଼େ ମଞ୍ଚ ଉପରକେ ପଲେଇ ଆସ୍ନୁ, ଆରୁ ଇଆଡ଼େ କାଣା କାଣା ଆଇଟମ୍ ମାନେ ଅଛେ, ବାକି ଆମେ କଟଲେଟ୍ ଖାଏମା। ଫୁଲ୍ ପୁରା ଗରମ ଅଛେ ଦାଦା? ହେଁ? ହଁ, ଗରମ ଅଛେ। ଚାଲ, କଟଲେଟ୍ ଖାଏମା ପୁରା ଫୁଲ୍ ପୁରା ମାହୋଲ ହିସାବରେ, ତାପରେ ବ୍ଲଗ୍ କେ କଣ୍ଟିନ୍ୟୁ କର୍ମା। କେନ୍ତା ଲାଗୁଛେ? ହେଁ? ହଁ, ସନି। ଫିର୍ ବି ଖାଇବା ତ ପଡ଼ବା, ପଇସା ଦେଇଛୁ ନା। କାଁ କହୁଛ? କେନ୍ତା ଲାଗୁଛେ ହୋ ବନ୍ଧୁ ପରେ? ହଁ? ଗରମ ବୋଲୁଥିଲେ ଯେ। ହଁ? ହଏ, ହଏ, ଦିଅ, ଦିଅ, ଆମକେ ବି ଦିଅ। ଆମେ ବି ଖାଏମା ନା। ହାତ ଖାଲି ଅଛେ। କିଛି ସମୟ ପରେ। ସରଲା କେଁ ସବୁ? ଯେ ପଇସା କେନ୍ ଦେବା? ପାଏନ୍ ବୋତଲ। ଏ ଯେ ଆର୍ ଗୋଟେ ବିଲ୍ ବନଲା ନ ୟାର, ପାଏନ୍ ବୋତଲ ଗୋଟେ ଭେଟଲେ ନା। ସବୁ ବିଲ୍ ଉପରେ ବିଲ୍ ବଢୁଛେ। ଏ ଯେ ଆମର ଅନମୋଲ ଦା ଦେମି ବୋଲଛନ୍ ପରେ ସବକଟା। ଆମର ଅନମୋଲ ଦା ମହାଜନ ଅଛନ୍। ହଁ? ଓ, ହଁ। ଏ ଭଗବାନ, 2 ଟଙ୍କା, ଇ ଛି। ନାଇଁ କାନ୍ଦେ। ଗୋବି ଦା, ତମେ ଏଖାନ୍ ଦେଖ ଦା। ଦା, 100 ଟଙ୍କା ନେଇଥ ଆର୍ ବାକିଟା କାଲକେ ନବ। କାଇଁ କରବ, ଗରିବ ଦୁଖୀ ଅଛୁ ୟାର। ନାଇଁ, ନାଇଁ, ଏ ଆମର ମହାଜନ ଦା ଅଛନ୍ ଯେ, ୟାର ଫୋନ ପେ ଚାଲିଛେ, ଫୁଲ ପୁରା କାରବାର। କାଣା କାଣା ନେମା କେ ଦେଖ। କାଣା କାଣା ନବୁ? ହାଁ? ଗାଡ଼ି କେନ୍ତା? ଗାଡ଼ି କତ ଟଙ୍କା ହୋ? କତ ଟଙ୍କା ଗାଡ଼ି? ସ୍କୁଟି। ସ୍କୁଟି। ସ୍କୁଟି ଘିନୁଛନ୍ ମହାଦେବ ଦା, ତାକର୍ ନ ବାଇକ୍ ଅଛେ କି ନି? ସ୍କୁଟି ଗୋଟେ ନେବେ ପରେ ଆଗକେ ଯାଉଁ, ଦେଖମା, ଟାଟୁ ଫାଟୁ ବି ବନାଇ ହେମା। ଦେଖ, କେନ୍ତା କେନ୍ତା ମାନେ ଅଛେ, କାଣା କାଣା ଆଇଟମ୍ ମାନେ। ତ ଦେଖି ପାରୁଥିବ ପୁରା ଫୁଲ। ପୁରା ଏଇ ବୁଆ। ଆରେ ବାପ ରେ, ଟ୍ରାକ୍ଟର ବି ବିକୁଛନ୍ ଇଆଡ଼େ। ବାହ, ଆରେ ବାପ ରେ। ଏ ବା, ଖତରା ବିଜନେସ୍ କରୁଛନ୍। ଗୋଟେ ସାନ ଟ୍ରାକ୍ଟର ଆର୍ ଗୋଟେ ବଡ଼ ଟ୍ରାକ୍ଟର। ହଁ, ନାଇଁ ସେ ଇଆଡ଼େ। ସାନ ଟ୍ରାକ୍ଟର ଇଆଡ଼େ ଅଛେ। ଆର୍ ବଡ଼ ଟ୍ରାକ୍ଟର ଇଆଡ଼େ। ବାହ। ଟିକେ ଆସଲା ବେଲେ ଘିନମା, ଚଲ। ଫୁଲ ବିଜନେସ୍ ଚାଲିଛେ। ଆରେ ଆମେ ଘୁମୁଛୁ, ଆରେ ଯେ ଆମର ପାର୍ଟନର କେ ଭେଟନୁ, ଏ ଯେ ଦେଖି ପାରୁଥିବ ସଞ୍ଜୀବ, ଆର୍ ଟିକେ ହରବର ନେ ଅଛନ୍ ବୋଧେ, ଏତିକା ଯାଉଛନ୍। ଏକଲା ଆଇଛୁ କେନ୍ତା? ଫ୍ୟାମିଲି। ତ ବୁଲାବୁଲି ଚାଲିଛେ, ଆମର ଦୋସ୍ତ ବି ପୁରା ଫୁଲ ଏନ୍ଜୟ ନା। ଚାଲ ଆମେ ବି ଆଗକେ ଆଗକେ ଯାଉ। ବୋବା, କେତେ ଟଙ୍କା ଏଇଟା? ହ୍ୟାଲୋ, କିଛି ରିଆକ୍ସନ ନାଇଁ ମିଲିବ ଏଇଟା ତ। ଭଲ ଅଛ ଭାଇ? ତମେ? ଓକେ ତ। ସବସ୍କ୍ରାଇବ କରବା ନାଇଁ ବୋଲବ ଦା। ଓକେ। ଭାଇ ଏବେ ରେଡି କଲେ ନା, ସାଙ୍ଗେ ସାଙ୍ଗେ ଖୋଜରେ କରି ଏକା ଫୋନ ଅନ୍ କଲେ ନା। ଏନ୍ତା ସପୋର୍ଟର ଥିଲେ ତ ଆମେ ଆଗେ ବଢ଼ି ପାରମୁ। କେନେ ଭାଇ? ହଉ ଚାଲ। ଯାର୍ ଯାର୍ ଛୁଆ ମାନେ ହଜି ଯାଇଛେ, ଟିକେ ଦେଖି କରି ଟିକେ, ଏଠି ହଜବାର ଚାନ୍ସ ବହୁତ ଅଛେ କି ନି? ବେଶୀ ଭିଡ଼ ଅଛେ, ତ ଦେଖି କରି ଟିକେ ନିଜର ଛୁଆ ମାନକେ ରଖ। ଆର୍ ଆସ। ନିଜର ମୋବାଇଲ, ନିଜର ବେଣ୍ଟି ବ୍ୟାଗ ଆପଣମାନେ ପଛକାନେ ଉଲାନ୍ତୁ ନାହିଁ, ସାମ୍ନାରେ ରଖନ୍ତୁ। କହୁଛନ୍ ବି ପୁରା ମାଇକ୍ ରେ ପୁରା। ପୁରା ଆନାଉନ୍ସମେଣ୍ଟ। କେନ୍ ସମୟରେ ପକେଟ ମାର ହେଇପାରେ ମୀନା ବଜାର ଭିତରେ। ଆପଣମାନେ ନିଜର ମୋର୍ ବିହା ବେଲେ ଯାଇଥିଲୁ କପଡ଼ା ନେବି ଦେଖ। ଛୁଆମାନଙ୍କୁ ଧ୍ୟାନ ଦେବାର ନାହିଁ। ଆପଣଙ୍କର ଛୁଆମାନଙ୍କୁ ହାତ ଛଡ଼ା କରନ୍ତୁ ନାହିଁ। Ice cream. कांच का कंगन मात्र 50 रुपए, 50 रुपए, कांच का कंगन मात्र 50 रुपए, कांच का कंगन मात्र 50। ବାହ, ପୁରା ପରକୁତ ନା। କାଁ ବୋଲଛ ଦା? ତମେ କାଁ ବୋଲଛ? ଆରେ ବାପ ରେ, ଏଇଟା ଛୋଟା। ଅଭିଷେକ ଦୁକାନ। ନାଇଁ ହୋ, ଏଟା ଆଇସ୍କ୍ରିମ ଦୁକାନ ହୋ। ଏଟା ଦୁଲେ ଅଲଗା ଅଲଗାଟା ଅଛେ ନା। ଓହୋ, କେତେ ଟଙ୍କା ଦା? ଦେଖୁଛେ। କେତେ ଟଙ୍କା ଦା? 30 ଟଙ୍କା। ତ ଇଆଡ଼େ ଆମର 30 ଟଙ୍କା ବୋଲୁଛନ୍ ଯେ, କେନ୍ତା ଖାଇମା କେନ୍ତା? ହସୁଛନ୍ ବୋ। ହସୁନ କାଁ ହେଲା? ହାଁ? ହାଁ? ନେମା କେନ୍ତା? ହାଁ? ଇ ମନେ ପଚରା ହେ। ଦା, କେନ୍ତା ଲାଗୁଛେ ଆମର ଟିଟଲାଗଡ଼ ମେଲା? ଭଲ୍ ଲାଗୁଛେ ତ? ଓକେ ତ, ବର୍ମା, କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ ପରେ। ଇ କହୁଛେ ବ୍ରେକ୍ ଡାନ୍ସ ବସମା ବୋଲଛେ, ଇ କହୁଛେ ରାଇଟି ଦଲି ବୋଲୁଛେ। ଆରେ ଇ ନାଇଁ ଡିସ୍କୋ। ଆରେ ଇ ଖରଦଲି ବସମି ବୋଲୁଛେ ଭାଇ। ଆମର ରାହୁଲ ଭାଇ ଖରଦଲି। ଯେ ଶୁଣ ତ ଭାଇ, ହଁ ଭାଇ। ଖୁଲା କଥା, ଡାଇରେକ୍ଟ କଥା। ଆକାଶ ଦଲି ନା ମୁଇଁ ଯେନ୍ ବସି କରି ଯେନ୍ ମ୍ୟାଟର ହେଇଥିଲା, ମ୍ୟାଟର ନାଇଁ କରୁନ। ନାଇଁ ଭାଇ, ନାଇଁ, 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 ନାଇଁ। ଡ୍ରାଗନ ନେ ବସମା କେଁ? କାଁ ବୋଲଛ ଦା? ଡ୍ରାଗନ। ଏକ ସେକେଣ୍ଡ, ମୁଇଁ ଗୁଟେ ଲୋକ ପଚରାମି ହେଲା, ଇ ନାଇଁ, ଯାକେ ଗୁଟେ ଲୋକ ପଚରାମି, ସେ କହେବା ଆମେ କେନ୍ ଦଲି ନେ ବସମୁ ବୋଲି କରି, ଓକେ? ହଁ, ଛୁଆ ଗୁଟେ ପଚରୁଛେ ମୁଇଁ ଯାଇ କରି। ତ ଭାଇ, ଭାଇ, କେନ୍ ଦଲି ବସଲେ ଭଲ୍ ଲାଗବା ଟିକେ? ଓ, ନାଇଁ ଭାଗ, ନାଇଁ ଭାଗ, ଓଏ, ନାଇଁ ଭାଗ। ସବୁ ଏନ୍ଜୟ କରୁଛନ୍। ବାକି ସବୁ ଲୋକ୍ ଖାଲି ଖାଇବାର୍ ନେ ବ୍ୟସ୍ତ, ବାକି ଆମେ ଦେଖବାର୍ ନେ ବ୍ୟସ୍ତ। ମଜା ଲାଗବା ବାକି ବୋ, ଇଟା ବୁଲୁ ବୋ। ଚାଲ, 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 ଜଲଦି, ଜଲଦି, ଜଲଦି। ଜଲଦି, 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 ଜଲଦି। ଇବ, ଇବ, ଇବ। Start, start, start. ହେବର୍ନୁ ଡରଲା ନା, ଏ ତ ଇଟା ଆଗେନୁ ପାଏନ୍ ବାହାରଲା ନା, ରାହୁଲ କାନ୍ଦଲା ନା ହେବର୍ନୁ। ତ ଚାଲ, ମୁଇଁ ତ ଥରେ ବାତେଇଥିଲି, ବାକି ଏବେ ଏନ୍ତା ନାଇଁ ହୋ, ଭଗବାନନୁ ଟିକେ ପ୍ରାର୍ଥନା କରୁଛେଁ। ତ ଚାଲ, ବସୁ ଟିକେ, ହିମ୍ମତ ଟିକେ କରୁ। ତ ଚାଲ, ଡ୍ରାଗନ ଦୁଲି ବସୁ। देखा आपने लापरवाही का नतीजा है। କିଛି ସମୟ ପରେ। ଏ ବା, ଖାଇ ଛୁଟି ହେଲା, ଖାଇ ଛୁଟି। ଚାଲ, ଖାଇ ଛୁଟି ହେଲା। ଆର୍ ପାରେ ଆବା ଖାଇ କରି। ଏ ବା, କେନ୍ତା ଲାଗଲା? ଏ ବା, ମୋଡ଼ି ପୁରା ଭୟ କରିଛେ ମୋରଟା ବି। ଏ ବା। ବା, ନାଇଁ ନା, ଆର୍ ନାଇଁ କରୁଛୁ ରେ, ବା। ଏ ବା, ଦେଖି କରେ, ଏ ଦେ, ଦେଖ। ଆଇଫୋନ ପଲା ଗଲା। ଏ ବା, ଆରାମ ସେ ଦେଖ। କଲେ, କଲେ। ବା। ଆର୍ ନାଇଁ ବସେ ନା ରେ ବୁଆ, ମତେ କେନ୍ତା ଲାଗଲା ନା। ବୁଆ। ଏ ବୁଆ। ପୁରା ଟପ୍ କେ ଯାଇଥିଲୁ ପୁରା। କେନ୍ତା ଲାଗଲା ଦା? କେନ୍ତା ଲାଗଲା? ହଁ, ଭଲ୍ ଲାଗଲା। ହେଁ? ଭଲ୍ ଲାଗଲା ତ? ଡର ଡୁରା ନାଇଁ ଲାଗି? ନାଇଁ, କିଛି ନାଇଁ। ପୁରା ଦିଲ ଖୁଶ। ପୁରା ଖତରା ଅଛନ୍ ପୁରା। ବିନ୍ଦାସ ବୟ। ଆମକେ ମୁଡ୍ ପୁରା ଭୟଙ୍କର, ସେମାନକେ ପୁରା ଫୁଲ୍ ବିନ୍ଦାସ। କାଣା ମଜା ଲାଗଲା? ଦୋଲି ବସଲା କାଣା ଖାଇଲା କେ ଭଲ୍ ଲାଗଲା କି କାଣା? ଦୋଲି ଦୁଲା ବସଲା କେ ଭଲ୍ ଲାଗଲା? କାଣା ଭଲ୍ ଲାଗଲା? ଡଙ୍ଗା ଦୋଲି ଭଲ୍ ଲାଗଲା। ତମକେ କାଣା ଭଲ୍ ଲାଗଲା? ନି ବସବ, କେ ନି ବସବ। ହଉ, ଠିକ୍ ଅଛେ, ବାଏ। ଓକେ। କେନ୍ତା ଲାଗୁଛେ ଦା ମେଲା? ଭଲ୍ ଲାଗୁଛେ? ତ ସବୁ ଏନ୍ଜୟ କରୁଛନ୍ ପୁରା। ଭିଡ଼ ଅଛେ, ଫୁଲ୍ ମାହୋଲ ଅଛେ। ତ ଦାଦା, କେନ୍ତା ଲାଗୁଛେ ଆମର ଟିଟଲାଗଡ଼ ଶୋଭାଯାତ୍ରା? ଭଲ୍ ଲାଗୁଛେ। ଭଲ୍ ଲାଗୁଛେ ତ? ହଁ। ଭଲ୍ ଲାଗୁଛେ ପରେ। ତ ଚାଲ, ଆସ୍ତେ ଆସ୍ତେ ଆସ। କେନ୍ତା ଲାଗୁଛେ ଆଉ ମେଲା? ଭଲ୍ ଲାଗୁଛେ। ଭଲ୍ ଲାଗୁଛେ ତ? ତ ଦେଖି ପାରୁଥିବ, ଖାଲି ଭଲ୍ ଲାଗୁଛେ ଆର୍ କିଛି ନାଇଁ, ଖାଲି। କାହାକେ ବି ତ ଖରାପ ଲାଗୁଥିବା, ପଛରେ ଦେଖୁଁ। ହାଁ? କାହାକେ ବି ତ ଖରାପ ଲାଗୁଥିବା। କାହାକେ ବି ତ ଖରାପ ଲାଗୁଥିବା, ପଛରେ ଦେଖୁଁ। ଆସ, ଆସ। ଏଇଟା ଆମର ଦାଦା ବି ଆଇଛନ୍, ତାଙ୍କର ଫ୍ୟାମିଲି ସାଙ୍ଗେ। କେନ୍ତା ଲାଗୁଛେ ଦାଦା? ଭଲ୍ ଲାଗୁଛେ। ଭଲ୍ ଲାଗୁଛେ ତ? ଛୁଆମାନେ ବି ଆସନ୍, ତାଙ୍କର ଝିଅମାନେ। ଆମର ଭାଇ ବି ଅଛନ୍, ଦେଖ। ଭଲ୍ ଲାଗୁଛେ ଦାଦା? ଓକେ, ଏନ୍ଜୟ କର। ଚାଲ। କନିଷ୍ଠ ଦାସ। ଫୁକି ଦିଅ। ବକା, ବକା ଟିକେ ଫୁକି ଦିଅ, ବକା ଟିକେ ଦେବତା ଲାଗିଛେ, ଫୁକି ଦିଅ। ଫୁକି ଦିଅ ଟିକେ। कैसे कैसे लोग रहते हैं यार यहाँ पर। साला तुमको पागल कुत्ते का गाड़ी उठा के ले जाएगा, बता रहे हैं हम। ଆମ ମେନ୍ ଗେଟ୍ ପାଖରେ ସେ ଛୁଆ ଛାଡ଼ି ହେଇଯାଇଛି। ତାର ନାଁ ହଉଛି କନିଷ୍ଠ ଦାସ। ଏ ଯେ କନିଷ୍ଠ ଦାସ ହଜି ଯାଇଛେ। କନିଷ୍ଠ ଦାସ ହଜି ଯାଇଛେ ପରେ କେନ୍ ଆମେ ନାଇଁ ଜାନୁ, ବାକି ତମେ ଦେଖଲା କି ନା? ନାଇଁ ଦେଖବାର, ନାଇଁ ଦେଖବାର ପରେ କେନ୍ ବି। ତ ଚାଲ, ଖୋଜେ ଖୋଜା ଲାଗୁ ହେଲା। ଚାଲ, ଏ ଦେ। ସବୁ ପୁରା ମେଲା ଦେଖୁଛନ୍, ଗାଏ ମାନେ ବି ଦେଖି ପାରୁଥିବ ବଢିଆ ହିସାବରେ। ହଁ, ଦେଖୁଛନ୍, ଠିକ କହୁଛନ୍ ଦା ମାନେ, ପୁରା ଏକ ନମ୍ବର। ତ ଇଆଡ଼େ ଦେଖି ପାରୁଥିବ, ଆମର ଦା କିନି ଯାଦୁ ଜାନିଛନ୍, ମଲା ଗଛ କେ ବି ପୁରା ଜିଏ ଦେବେ। दादा। भैया, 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 ये क्या काम देगा? ये मतलब କେନ୍ତା କାମ କରେଗା? हाँ? ଇଟା କେନ୍ତା? भैया, आप रुको तो भैया, मैं କଥା ହଉଛେ। भैया नहीं ठग रहे हैं, तू नहीं जानता, चल। भैया, ये କେନ୍ତା କରି କାମ ଦେଗା? ମାନେ କେନ୍ତା କରି ଇଟା କାମ ଦେବା? कैसे କାମ କେନ୍ତା କରବା? ଏବେ ମୋ ଢୁସ ବି ଥିଲା ନା, ଖାପି ଦିଆ ପଡିଥିଲା। आपके साथ କଥାବାର୍ତ୍ତା ହୋକେ ବଢ଼ିଆ ଲାଗଲା। ଚାଲ ମିଲମା କାନ ଏନ୍ତା ନ୍ୟୁ ନ୍ୟୁ ବ୍ଲଗ ନେ, ବାଏ। ବୁଝଲ? କେନ୍ଟା? ଫଟୋ ଫଟୋ ନାଇଁ ଘିଚିଲ? ହଁ। ଫଟୋ ଫଟୋ ଦେବ ବି ଘର ଯାଉଛେ। ହେଁ? ଫଟୋ ଘିଚେଇଥିଲୁ ନା ଗୁଟେ? ଫଟୋ ଯେନ୍ ନାଇଟି ଧୁଲି, ଯେନ୍ଟା? ନାଇଟି ଧଲି ନାଇଁ ଯୋ, ରାଇଟି ଧଲି ହୋ। ଫାଇନାଲି ସବୁ ଖତମ୍। ତ ସାଙ୍ଗମାନେ, ଏବେ ଆମେ ପୁରା ଘର ପୁରା ପଲେଇ ଆସଲୁ। ଆଉ ବ୍ଲଗ ଭିଡ଼ିଓ ତ ପୁରା ଆପଣମାନେ ଦେଖିଲେ, ଆଉ ପୁରା ଯାକେ ଯେତେ ପୁରା ଫୁଲ୍ ପୁରା ଭିଡ଼ ଥିଲା, ପୁରା ଡଷ୍ଟ ମାନେ ଖତରା ଉଡ଼ୁଥିଲା। ଆଉ ଯେତ୍କି ବୁଲବାର କଥା ହେତ୍କି ତ ବୁଲନୁ, ଏନ୍ଜୟ କଲୁ। ଆରୁ ଆକାଶ ଦୋଲି ନା, ଆକାଶ ଦୋଲି କେ ନାଇଁ, ସେ କାଣା ବୋ? ହଁ, ସେ ଡ୍ରାଗନ ଦୁଲି ନାଇଁ କେଁ, ଯେନ୍ଟା ପୁରା ସେ ଏନ୍ତା ଏନ୍ତା ହଉଥିଲା। ତ ଏତି ବସଲା ତ ପୁରା ମୁଡ୍ ଖରାପ ହେଇଗଲା ପୁରା। ବୋଇଲେ ଆର୍ ଏନ୍ଜୟ କରବାଟା ବି ଆର୍ ପେସେନ୍ସ ନାଇଁ ରହିଲା, ପୁରା କେନ୍ତା ଲାଗଲା ଆର୍ ଏନ୍ତା ତ ମକେ ବାତି ଲାଗ୍ସି। ତ ବେସ୍, ବ୍ଲଗ ଭିଡ଼ିଓ ଏତ୍କି ଏକା ଥିଲା। ତ ଯଦି ବ୍ଲଗ ଭିଡ଼ିଓ ଭଲ୍ ଲାଗଲା, ଲାଇକ୍ କର ଆଉ କମେଣ୍ଟ କର, ଆଉ କିଏ କିଏ ଯଦି ଟିଟଲାଗଡ଼ ନୁ ମୋର୍ ଇ ବ୍ଲଗ ଭିଡ଼ିଓ ମାନେ ଯଦି ଦେଖୁଛ ବୋଇଲେ ସେଟା ବି ଟିକେ କମେଣ୍ଟ କର, ଆଉ ସେୟାର କର ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ। ତ ଚାଲ ମିଲମା ଏଖାନେ ଏନ୍ତା ନ୍ୟୁ ନ୍ୟୁ ବ୍ଲଗ ନେ, ବାଏ।